ସମସ୍ତଙ୍କୁ ନମସ୍କାର। ମୋର୍ ନାଁ ରତିକାନ୍ତ ପ୍ରଧାନ। ଆଜି ମୁଇଁ ଆମର୍ ଯେନ୍ ବିଜନେସଟା ଆମେ କରୁଛୁଁ, ସେ ବିଜନେସ୍ ବାବଦରେ କିଛି କହବାର୍ ଲାଗି ଚାହିଁମି। ମତେ ବହୁତ ଲୋକ୍ ପଚରଉଥିଲେ, ବହୁତ ଲୋକ୍ ଯେନ୍ ଭେଟଲେ ବି ପଚରାସନ୍, ଫୋନ୍ କରି ବି କହେସନ୍, ପାୱାର ୱିଡର ବାବଦରେ ଖାସ୍ କରି। କାଏଁଯେ ବୋଇଲେ ପାୱାର ୱିଡର ଗୁଟେ ଏନ୍ତା ମସିନ୍ଟେ ଏ, ଯେନ୍ଟାକି ଚାଷୀର ଗୁଟେ ମାନେ ବହୁତ ଇମ୍ପୋର୍ଟାଣ୍ଟ ଜିନିଷ୍ ଏ, ଯେନ୍ତା ଗୁଟେ ଅଙ୍ଗ ଭାବିନୁ। ଆମର ଗୁଟେ ମଣିଷର ହାତ୍ ଯେନ୍ତା ଏ, ଚାଷୀର ଲାଗି ପାୱାର ୱିଡର ବି ହେନ୍ତା ଏ। ଯେନ୍ ଚାଷୀମାନେ ଖାସ୍ କରି ଟ୍ରାକ୍ଟର ଆଣି ନା ପାରବାର୍ କି ପାୱାର ଟିଲର କିଣି ନା ପାରବାର୍, ସେମାନଙ୍କର ଲାଗି ପାୱାର ୱିଡରଟା ଗୁଟେ ବହୁତ ବଢ଼ିଆ ଜିନିଷ୍ ଏ। ଆଉ ଯେନ୍ମାନେ ଟ୍ରାକ୍ଟର ବି ରଖିଛନ୍, ସେମାନଙ୍କୁ ବି ପାୱାର ୱିଡର ଦରକାର ଏ। କାଏଁଯେ ବୋଇଲେ ପାୱାର ୱିଡର ଗୁଟେ ଛୋଟ୍ଟେ ମସିନ୍ ଏ, ଯେନ୍ଟାକି କେନ୍ସି ବି ଜାଗାକେ ଆମେ ନେଇ ଆନି ପାରମା। ମାନେ ଛୋଟ୍ ଛୋଟ୍ ଆରି ବି ଆମେ ନେଇ ଯାଇ ପାରମା। ମାନେ ବର୍ଷା ସିଜନରେ କାଣା ହେସି, ଖାସ୍ କରି ରାସ୍ତା ନାଇଁ ଥାଏ ଖେତ୍ ଭିତର ମାନକୁ, ତ ସେ ଜାଗାକେ ଆମେ ପାୱାର ୱିଡର ମସିନ୍କେ ଆମେ ବୋହିକିରି ବି ନେଇକିରି ଆମର୍ କାମ୍ କରିପାରମା। ତ ସେଥିର୍ଲାଗି ବହୁତ ବଢ଼ିଆ ମସିନ୍ଟେ, ବହୁତ ବଢ଼ିଆ ଜିନିଷ୍ଟେ ଏଇଟା। ଆଉ ସବୁ ଚାଷୀର୍ ଘରେ ପାୱାର ୱିଡର ମସିନ୍ ଗୁଟେ ଗୁଟେ ରହେବାର୍ ନିହାତି ଜରୁରୀ ଏ। ତ ଆପଣମାନେ ଯଦି ପାୱାର ୱିଡର କିଣବାର୍ ଲାଗି ଚାହୁଁଛନ୍ କି ପାୱାର ୱିଡର ବାବଦରେ କିଛି ଜାଣବାର୍ ଲାଗି ଚାହୁଁଛନ୍, ତ ଏଇ ଭିଡ଼ିଓଟା ନିଶ୍ଚିତ ଭାବେ ଦେଖୁନ୍, ମୂଲୁ ଲାଷ୍ଟ ତକ୍ ଦେଖୁନ୍, ଆପଣଙ୍କୁ ବହୁତ କିଛି ଇନଫରମେସନ୍ ମିଲିଯିବା ଏତାର୍ ବାବଦରେ। ଆମେ ହାରାହାରି 3.5 ବରଷ, 3.5 ବରଷ ହେଇଗଲା ଇ ଫିଲ୍ଡରେ ଆମେ କାମ କରି ଆସୁଛୁଁ। ତ ଆରକେ ଏଗ୍ରୋ, ଆମର୍ ଫାର୍ମର ନାଁ ହେଲା ଆରକେ ଏଗ୍ରୋ। ଆରକେ ଏଗ୍ରୋ ଜରିଆରେ 3.5 ବରଷରେ ଆମେ ହାରାହାରି 2000 ଉପରେ ଚାଷୀକେ ଆମେ ମସିନ୍ ଦେଲୁନ। ଖାଲି ପାୱାର ୱିଡର ମସିନ୍ ନାଇଁ, ବହୁତଟେ ମସିନ୍ ଆମେ ଦେସୁଁ, ଯେନ୍ତାକି mini rice mill, oil mill, ତାରପରେ ରବର ରୋଲ ସେଲର, ପାୱାର ୱିଡର, ଏନ୍ତା ବହୁତଟେ ମସିନ୍ ଅଛେ, ଯେନ୍ଟାକି ଆପଣମାନେ ଯଦି ଆମର୍ ବ୍ରାଞ୍ଚକେ ଭିଜିଟ୍ କରବେ, ବୋଇଲେ ଦେଖିପାରବେ, କିମ୍ବା ଆଗକେ ବି ମୁଇଁ ଧୀରେ ଧୀରେ ଭିଡ଼ିଓ ମାନେ ବନାମି ସବୁ ମସିନ୍ ବାବଦରେ। ତ ଆମେ ଖାସ୍ କରି ଏଗ୍ରିକଲଚର ସେକ୍ଟରରେ, ଫାର୍ମ ସେକ୍ଟରରେ ଯେନ୍ ଛୋଟ୍ ଛୋଟ୍ ମସିନ୍ ମାନେ ଅଛେ, ସେଟା ଆମେ ଡିଲ୍ କରସୁଁ। ତ ଆପଣମାନଙ୍କୁ ମୁଇଁ କହବାର୍ ଲାଗି ଚାହିଁମି, ବହୁତଟେ କମ୍ପାନୀ ଅଛେ ମାର୍କେଟରେ, ହଜାର ହଜାର କମ୍ପାନୀ ଅଛେ। ତ ଗୋଟେ ଚାଷୀ କେନ୍ତା କରି ଜାନବା କେନ୍ କମ୍ପାନୀଟା ଭଲ୍ ଏ? ଆଉ ମ୍ୟାକ୍ସିମମ୍ ଜାଗାରେ ଆପଣମାନେ ଦେଖିବେ, ଯେନ୍ଥିରେ ବେଶୀ ଫାଇଦା ଥିବା ଡିଲରକେ, ସେଇ ମସିନ୍କେ ବିକବାର୍ ଲାଗି ଚାହେଁସନ୍, ସେଟାକେ ହିଁ ପ୍ରମୋଟ୍ କରସନ୍। କିନ୍ତୁ ଆମର୍ନ ହେନ୍ତା ନାଇଁନ ଆଜ୍ଞା। ଆପଣ ଆମର୍ ସାଙ୍ଗେ ଥରେ ଆସିକିରି ଦେଖୁନ୍, ଡିଲ୍ କରିକିରି ଦେଖୁନ୍, ଜାନିପାରବେ। ଆମେ ଆକ୍ଚୁଆଲ୍ ଜେନୁଇନ୍ ଯେନ୍ଟା ସେଟା ବତେଇ ଦେସୁଁ ଚାଷୀକେ, କେନ୍ ମସିନ୍ ଖରାପ ହଉଛେ, କେନ୍ ମସିନ୍ ଖରାପ ନାଇଁ ହେବାର୍, ଆଉ କେନ୍ ମସିନ୍ କେତେ ଦିନ ଲାଷ୍ଟିଂ ଯିବାର ଚାନ୍ସ ଅଛେ, ଇ ସବୁ ଜିନିଷ୍ ଆମେ ଡିଟେଲ୍ କହିଦେସୁଁ କଷ୍ଟମରକେ। ଆପଣ ଆସବେ ଯଦି ପଚରାବେ କେନ୍ ମସିନ୍ କେନ୍ତା, ଆମେ ନିଶ୍ଚିତ ଭାବେ ଆପଣଙ୍କୁ ବତାମୁ। ଆପଣ ଯଦି ଆସବେ, ନାଇଁ ମତେ ଗୁଟେ ଏତ୍କି ରେଞ୍ଜରେ ଦରକାର ହେ, ସେ ହିସାବେ ବି ଆପଣଙ୍କୁ ଆମେ ମସିନ୍ ଦେଇପାରମୁ। ତ ଆମର୍ନ ଯେନ୍ ମସିନ୍ ଅଛେ, 17,000ରୁ ଆରମ୍ଭ ହେଇଯାଉଛେ ସବସିଡି କଟିକରି। ଆମର ଓଡ଼ିଶା ଗଭର୍ନମେଣ୍ଟ କାଣା କରୁଛନ୍, 50% ସବସିଡି ଦଉଛନ୍ ଏଗ୍ରିକଲଚର ମସିନ୍ ମାନଙ୍କୁ। ତ ସବସିଡି କଟିକରି 17,000ରୁ ଆରମ୍ଭ ହେଇଯାଉଛେ, ଆଉ ସେଟା ଅଛେ 45,000, 50,000, 30,000, ଏନ୍ତା 20,000, ସବୁ ପ୍ରକାର ରେଟ୍ ମାନେ ଅଛେ। ତ ଆପଣଙ୍କର ରିକ୍ୱାରମେଣ୍ଟ ଜାନିକରି ଆପଣ ମସିନ୍ ନେଇପାରବେ। 17,000ରୁ କମ୍ରେ ବି ମସିନ୍ ମାନେ ଆଏସି, କିନ୍ତୁ ଆମେ ସେଟା ନାଇଁ ଆନବାର୍। କାଏଁଯେ ବୋଇଲେ ଆମେ ସବୁ ମସିନ୍ଟା ଆମେ ୱାରେଣ୍ଟି ଦଉଛୁଁ ମିନିମମ୍ ବର୍ଷେ। ତ ସେଥିର୍ ଲାଗି ବୋଲିକରି ଯେନ୍ଟା ମାନେ ବେଶୀ ଖରାପ ହେବାର ଚାନ୍ସ ଅଛେ, ସେ ମସିନ୍ ମାନେ ଆମେ ନାଇଁ ରଖବାର୍। ତ ଯେନ୍ଟା ବି ରଖୁଛୁଁ ଆମେ ବର୍ଷେ ୱାରେଣ୍ଟି ଦଉଛୁଁ। ତ କେତେଟା ମସିନ୍ରେ ଆମର୍ 2 ବରଷ ବି ୱାରେଣ୍ଟି ଅଛେ। ଆଉ ୱାରେଣ୍ଟି ବୋଇଲେ ଆଜ୍ଞା ଆମେ ପୁରା ଗ୍ୟାରେଣ୍ଟି ଟାଇପ୍ର ୱାରେଣ୍ଟି ଦେସୁଁ। ମସିନ୍ ଯଦି ଖରାପ ହେଲା, ମାନେ କେନ୍ସି ବି କାରଣରୁ ଖରାପ ହେଇଥିବା, ଆପଣଙ୍କର ମସିନ୍ କାଦୋରେ ବୁଡ଼େଇ ବି ଦେଇଥିବେ, ଇଞ୍ଜିନ୍ ଭିତରେ କାଦୋ ବି ବାହାରୁଥିବା, ଫେର୍ ବି ଆମେ ଆପଣଙ୍କୁ ୱାରେଣ୍ଟି ଦେମୁ। ଆମେ ନାଇଁ କହୁଁ କି ମସିନ୍ ତୁଇ ନେଇକିରି କାଦୋନ ବୁଡ଼େଇ ଦେଇଛୁ କି ଉଲ୍ଟେଇ ଦେଇଛୁ, ପାଏନ୍ ଢୁକେଇ ଦେଇଛୁ, ଏସବୁ ଆମର କିଛି କହବାର୍ ଦରକାର ନାଇଁନ। ଆଉ ନାଇଁ କହୁଁ ଏକା, ଆପଣ ଆମର ପୁରୁଣା କଷ୍ଟମରମାନଙ୍କର ଫିଡ଼ବ୍ୟାକ୍ ବି ନେଇପାରବେ। ତ ମସିନ୍ ଖରାପ ହେଲା, ଆମେ ରିପେୟାରିଂ କରିକିରି ଦେମୁ। ହଁ, କେତେଟା କମ୍ପାନୀ ଅଛେ ଯେନ୍ଥିରେ କି କିଛିଟା କଣ୍ଡିସନ୍ ରହେସି, ଆଉ ଆମର ବହୁତ ଗୁଡ଼ାଏ କମ୍ପାନୀ ଅଛେ ଯେନ୍ଥିରେ ଆମର କିଛି କଣ୍ଡିସନ୍ ନାଇଁ ରହେ, ଟର୍ମ ଆଣ୍ଡ କଣ୍ଡିସନ୍ ପୁରା ଜିରୋ ଏ। ମସିନ୍ ଖରାପ ହେଲା, ଆମେ ଆପଣଙ୍କୁ ରିପେୟାରିଂ କରିକିରି ଏକା ଦେମୁ। ତ ମୁଇଁ ଦେଖାବାର୍ ଲାଗି ଚାହିଁମି କେତେଟା ମସିନ୍ ଆମର ଯେନ୍ଟା ଅଛେ, ଯେତ୍କିଟା ଚେଷ୍ଟା କରୁଛେଁ। ଭିଡ଼ିଓ ତ ବହୁତ ବଡ଼ ହେଇଯିବା ସବୁ ମସିନ୍ ବାବଦରେ କହେଲା। ତିନ୍ ଚାରିଟା ପାଞ୍ଚଟା ଯେତ୍କିଟା ହଉଛେ ମୁଇଁ ଆପଣଙ୍କୁ ଦେଖାବାର୍ ଲାଗି ଚାହିଁମି, ଚାଲୁନ୍। ଆଉ ଯଦି ଆପଣ ଆଉ ଡିଟେଲରେ ଜାନବାର୍ ଲାଗି ଚାହୁଁଛନ୍, ତ ନିଶ୍ଚିତ ଭାବେ ଆପଣ ଆମର ବ୍ରାଞ୍ଚକେ ଭିଜିଟ୍ କରୁନ୍। ଆମର ବରଗଡ଼ ବଲାଙ୍ଗୀର ଭିତରେ ଆମର ଟୋଟାଲ୍ ଛଅଟା ବ୍ରାଞ୍ଚ ଅଛେ। ବରଗଡ଼ରେ ଅଛେ, ଆମର ପଦମପୁର ଅଛେ, ଗାଇସିଲେଟ୍ରେ ଅଛେ, ସୋହେଲାରେ ଅଛେ, ଆଉ ବଲାଙ୍ଗୀରରେ ଆମର ଅଛେ, ଲୋଇସିଙ୍ଗା ଅଛେ, ଆଗଲପୁର ଅଛେ ଆଉ ପାଟନାଗଡ଼ ଅଛେ। ତ ଯଦି ଆପଣ ଫିଜିକାଲି ବି ଆସିପାରୁଛନ୍, ତ ଆମର କେନ୍ସି ବ୍ରାଞ୍ଚକେ ଆସିକରି ସବୁ ଇନଫରମେସନ୍ ଆପଣ ପାଇପାରବେ, ଆଉ ଡିପଲି ଜାନିପାରବେ ପାୱାର ୱିଡର ମସିନ୍ ବାବଦରେ। ଆଉ ଯଦି ଆପଣ ବାଇ ଫୋନ୍ ବି କଣ୍ଟାକ୍ଟ କରବାର୍ ଲାଗି ଚାହେଁବେ, ତ କରିପାରବେ ଆମକୁ। ଆପଣ ଯଦି ବରଗଡ଼, ବଲାଙ୍ଗୀର, ନୂଆପଡ଼ା, ସୋନପୁର ଆଉ କଳାହାଣ୍ଡି, ଏ ପାଞ୍ଚଟା ଡିଷ୍ଟ୍ରିକ୍ଟର ଚାଷୀ ଆନ୍, ତ ଆମେ ଆପଣଙ୍କୁ ପାୱାର ୱିଡର ମସିନ୍ କିମ୍ବା ଆଉ ବି କେନ୍ ମସିନ୍ ଆପଣଙ୍କୁ ଆମେ ପ୍ରୋଭାଇଡ଼ କରିପାରମୁ। ଆପଣ ବାଇ ଫୋନ୍ ବି ଆମକୁ ଯୋଗାଯୋଗ କରିପାରବେ, ଡେସ୍କ୍ରିପସନ୍ରେ ମୁଇଁ ନମ୍ବର ଦେଇଦେମି, ଯେନ୍ ନମ୍ବରକେ ଆପଣ ଯୋଗାଯୋଗ କରବାର୍ ଲାଗି ଚାହେଁବେ କରିପାରବେ। ତ ଚାଲୁନ୍ ଦେଖମା କେନ୍ ମସିନ୍ କେନ୍ତା ଏ, ଯେତ୍କି ପାରମି ଭିଡ଼ିଓ ମାଧ୍ୟମରେ ଆପଣଙ୍କୁ ବତାବାର୍ ଲାଗି ଚେଷ୍ଟା କରମି। ଆମର୍ ପାଖେ ଯେତ୍କି ମସିନ୍ ମାନେ ଅଛେ, ସବୁ ମୁଇଁ ଆପଣଙ୍କୁ ଏବେ ଗୁଟେ ଗୁଟେ କରି ଦେଖାତେଲ୍ ଯିମି, ମାନେ କେନ୍ଟା କେନ୍ତା। ଏଇଟା ଦେଖୁନ୍, ଆମର୍ ଟ୍ରିସ୍ପାନ୍। ଏଇଟା ହାରାହାରି ଆମେ 3 ବରଷ ହେଲା ଇ କମ୍ପାନୀର ବିକି ଆସୁଛୁ। ଇତାର କମ୍ପ୍ଲେନ୍ ବହୁତ ରେୟାର, ବହୁତ କମ୍ ଆସୁଛେ। ତାମାନେ 100 ପିସ୍ରେ ଗୁଟେ ପିସ୍ର ବାଇଚାନ୍ସ କମ୍ପ୍ଲେନ୍ ଆସଲେ ଆସୁଛେ, ସେଟା ବି ଆମେ ସାଙ୍ଗେ ସାଙ୍ଗେ ରିପେୟାରିଂ କରିକିରି ଆମେ ଦଉଛୁ କଷ୍ଟମରକେ। ଟ୍ରିସ୍ପାନ୍ର ଏଇଟା ଲାଇଟ୍ ବାଲା ମଡେଲ୍ ଅଛେ, ବଡ଼ ଚକା ଅଛେ, ବଡ଼ ମଡେଲ୍ ଏଇଟା। ଏଇଟା 7 HP model. ଆଉ ଟ୍ରିସ୍ପାନ୍ର ଏଇଟା ଛୋଟ ମଡେଲ୍ ଅଛେ, ଛୋଟ ଚକା ବାଲା ମଡେଲ୍। ଦୁଇଟା ଇଞ୍ଜିନ୍ ସେମ୍ ଏ, ଖାଲି ସେଟା ଟିକେ ବଡ଼ ମଡେଲ୍, ଏଇଟା ଟିକେ ଛୋଟ ମଡେଲ୍। ଏଇଟା ଆମେ ଟ୍ରିସ୍ପାନ୍ କମ୍ପାନୀର 3 ବରଷ ହେଲା ବିକି ଆସୁଛୁ। ତାରପରେ ଅଛେ ସନ୍ ଏଗ୍ରୋ। ସନ୍ ଏଗ୍ରୋ ଆମେ ଗତ ବର୍ଷନୁ ବିକୁଛୁଁ। ଗତ ବର୍ଷ ବିକୁଥିଲୁ, ଅଲଗା ମଡେଲ୍ ଆସୁଥିଲା, ଏଇ ବର୍ଷ ଟିକେ ମଡେଲ୍ ଚେଞ୍ଜ କରାହେଇଛେ। ତାର ଏୟାର ଫିଲ୍ଟର ଖାସ୍ କରି ଚେଞ୍ଜ କରାହେଇଛେ, ଦେଖିପାରୁଥିବେ। ଇ ଏୟାର ଫିଲ୍ଟରଟା ଭିତରକେ କାଦୋ ପାଏନ୍ ପଶି ନାଇଁ ପାରେ। ମାନେ ଚାଷୀ ଯେତ୍କି ବେଲେ କାଦୋ କାମ କରୁଛେ ୱିଡରରେ, ତ ହେତ୍କି ବେଲେ କାଣା ହେସି, ଏୟାର ଫିଲ୍ଟର ବାଟୁ, ଏଇଟା ଦେଖୁନ୍, ଇ ଏୟାର ଫିଲ୍ଟରରେ ଆଗରୁ ଏନ୍ତା ଇ ଟାଇପ୍ର ଏୟାର ଫିଲ୍ଟର ଦଉଥିଲା। ଇ ଏୟାର ଫିଲ୍ଟର କାଣା ହେସି, କାଦୋ ପାଏନ୍ଟା ଇଞ୍ଜିନ୍ ଭିତରେ ପଳେଇ ଆଏସି, ଯାର ଦ୍ୱାରା କି ଇଞ୍ଜିନ୍ ଖରାପ ହେବାର ଚାନ୍ସ ରହେସି। ତ ଏଇଟା ସନ୍ ଏଗ୍ରୋ କରିଛେ, ଏଥର ଚେଞ୍ଜ କରିଛେ, ଏଥିରେ କାଦୋ ଭିତରକେ ପଶି ନାଇଁ ପାରେ। ଏଇଟା 7.5 HP model ସନ୍ ଏଗ୍ରୋଟା। ତାରପରେ ଅଛେ ବେନସନ୍ ଏଗ୍ରୋ। ଏଇଟା ବେନସନ୍ ଏଗ୍ରୋ ଗତ ବର୍ଷ ଆମେ 72 ପିସ୍ ବିକିଥିଲୁ। 72 ପିସ୍ରୁ ଗୁଟେ ପିସ୍ ବି ଆମର୍ ନିକେ କମ୍ପ୍ଲେନ୍ ନାଇଁ ଆସେ, ମାନେ ବିଲକୁଲ ଗୁଟେ ପିସ୍ ବି କମ୍ପ୍ଲେନ୍ ନାଇଁ ଆସେ। ତାରପରେ ଇଆଡ଼େ ଅଛେ ଆମର ଏଇଟା ବଗଲାମୁଖୀ ବଡ଼ ଚକା, ଦେଖିପାରୁଥିବେ। ଏଇଟା ବଡ଼ ମଡେଲ୍, ବଡ଼ ଚକା ବାଲା ମଡେଲ୍। ଏଇଟା ବି 7.5 HP model, 8.5 HP କ୍ୟାଟେଗୋରୀରେ ଏଇଟା ଆସୁଛେ। ତାର ପ୍ଲେଟ୍ ମୁଇଁ ଦେଖେଇ ଦଉଛେ ଆପଣଙ୍କୁ, ଏଇଟା ଦେଖୁନ୍, ଏଥିରେ 8.5 HP ଲେଖା ହେଇଥିବା। ଏଇଟା କାଣା ହଉଛେ, ଷ୍ଟିଲ୍ ପ୍ଲେଟ୍, ଟିକେ କ୍ଲିୟର ନା ଦିଶେ, ଫିର୍ ବି ଦିଶୁଛେ। ଦେଖୁନ୍, 8.5 HP। ଇତାର ଗୋଟେ ଛୋଟ ମଡେଲ୍ ଅଛେ ବଗଲାମୁଖୀର, ଏଇଟା ଛୋଟ ଚକା ବାଲା ମଡେଲ୍, ଏଇଟା ବି ହେଇ 8.5 HP model. ତାରପରେ ଅଛେ ଆମର ପାଖେ X1 power, ଏଇଟା ଦେଖିପାରୁଥିବେ। X1 ପାୱାରର ବି କମ୍ପ୍ଲେନ୍ ନାଇନ। ଆଉ ସିଆଡ଼େ ଅଛେ ଶ୍ରାଚୀ, ଶ୍ରାଚୀ ଯେନ୍ଟା କି ଆମର ସବୁଠୁ ଭଲ୍ ବ୍ରାଣ୍ଡ ଅଛେ ଆମର ପାଖେ। ଏଇଟା ଶ୍ରାଚୀ ଏ। ଶ୍ରାଚୀ ଗତ ବର୍ଷ ଆମେ 110 ପିସ୍ ବିକିଥିଲୁ। ଶ୍ରାଚୀର ବି ବିଲକୁଲ କମ୍ପ୍ଲେନ୍ ନାଇଁ ଆସି। ଶ୍ରାଚୀ ମୁଇଁ ପ୍ଲେଟ୍ ଦେଖାବାର ଲାଗି ଚାହିଁମି। ଦେଖୁନ୍ ପ୍ଲେଟ୍। ଆପଣ ଗୁଗଲରେ ଯଦି ସର୍ଚ୍ଚ କରବେ "top 10 power weeder brand in India" ଲେଖିବେ, ତ ଶ୍ରାଚୀ 2 କି 3 ନମ୍ବରରେ ନିଶ୍ଚିତ ଭାବେ ଆସବା। ଆପଣ ନିଜେ ବି ନିଜର ମୋବାଇଲରେ ଦେଖିଦଉନ୍, ଶ୍ରାଚୀ କେନ୍ତା ବ୍ରାଣ୍ଡ ଏ, କାଣା ଏ। ପାୱାର ୱିଡର ଭିତରେ ବହୁତ ବଢ଼ିଆ ଅଛେ ଶ୍ରାଚୀ। ଆଉ କମ୍ପ୍ଲେନ୍ ଇତାର ବିଲକୁଲ ନାଇନ। ଇଞ୍ଜିନ୍ ଆଉ ଗିୟରବକ୍ସ କଥା କହୁଛେ ମୁଇଁ। ମାଇନର କମ୍ପ୍ଲେନ୍ ତ ଯେନ୍ତା ହେଲେ କେନ୍ସି ବି କମ୍ପାନୀ ଆସବା। ଇଞ୍ଜିନ୍ ଆଉ ଗିୟରବକ୍ସ ଗୁଟେ ବି ଖରାପ ନାଇଁ ହେବାର ଥିଲା। ଆଉ ଏଥିରେ ଆମେ 2 ବରଷ ୱାରେଣ୍ଟି ଦଉଛୁ। ୱାରେଣ୍ଟି ବୋଲେ ଆମର ୱାରେଣ୍ଟି ପ୍ରପର ୱାରେଣ୍ଟି, ଯେନ୍ଟା କି ମସିନ୍ ଯେନ୍ଥର ବି ଖରାପ ହେଇଥାଉ, ଆମେ କଷ୍ଟମରକେ ରିପେୟାର କରିକିରି ଦେମୁ। ମାନେ ଆମେ ନାଇଁ କହୁଁ କି ମସିନ୍ ମାନେ କାଦୋ ଢୁକିଛେ ଆଉ ମସିନ୍ ଖରାପ ହେଇଛେ ନା। ଗାଡ଼ି ଯଦି ଉଲ୍ଟି ବି ଗଲା, ସପୋଜ ଧରୁନ୍ ଚାଷୀ ଖେତେ ଚାଷ କରୁଥିବା, ମାନେ ଆଉ କାଣା ହେସି, ମ୍ୟାକ୍ସିମମ୍ ପଲ୍ଟି ଖାଇ ଯାଏସି, ଯେନ୍ଟାକି ପଲ୍ଟି ହେଇଗଲା ବୋଲେ ଇଞ୍ଜିନ୍ ଖରାପ ହେବାର ଚାନ୍ସ ରହେସି ବେଶୀ କରି। ତ ସେଇ ଜାଗାରେ ବି ଆମେ ୱାରେଣ୍ଟି ଦେମୁ, ଆମେ ମନା ନାଇଁ କରୁ କଷ୍ଟମରକେ, ତୁଇ ଉଲ୍ଟେଇ ଦେଇଛୁ, ଗାଡ଼ି ଖରାପ ହେଇଛି, ଏସବୁ କିଛି କହବାର ନାଇଁନ। ଶ୍ରାଚୀର ଯଦି ଆପଣ ୱିଡର ନେଇଛନ୍, 2 ବରଷ ଭିତରେ କିଛି ବି ହେଇକିରି ଯଦି ଗାଡ଼ି ଖରାପ ହେଲା, ଆପଣଙ୍କୁ ଆମେ ପ୍ରପର ୱାରେଣ୍ଟି ଦେମୁ। ତାରପରେ ହେନ୍ତା ଆମର ବହୁତ ବ୍ରାଣ୍ଡ ଅଛେ, ହାରାହାରି ଆମେ ସାତ ଆଠଟା ବ୍ରାଣ୍ଡରେ ଡିଲ୍ କରୁଛୁଁ। ଆପଣ ଫିଜିକାଲି ଯଦି ଆସିପାରୁଛନ୍, ଆସୁନ୍। ଆମର ସବୁ ଜାଗାରେ ବ୍ରାଞ୍ଚ ମାନେ ଅଛେ। ବରଗଡ଼ର ଆମର ସୋହେଲାରେ ଅଛେ, ପଦମପୁରରେ ଅଛେ, ଗାଇସିଲେଟ୍ରେ ଅଛେ, ବଲାଙ୍ଗୀରର ଆମର ଲୋଇସିଙ୍ଗାରେ ଅଛେ, ଆମର ଆଗଲପୁରରେ ଅଛେ ଆଉ ପାଟଣାଗଡ଼ରେ ଅଛେ। ଆପଣ ଆସୁନ୍, ନିଶ୍ଚିତ ଭାବେ ଦେଖୁନ୍। ସବୁ ମସିନ୍ ବାବଦରେ ଆପଣଙ୍କୁ ଆମର ପିଲାମାନେ ବୁଝେଇ ଦେବେ, କେନ୍ ମସିନ୍ରେ କେତେ ୱାରେଣ୍ଟି ରହୁଛେ, କେନ୍ ମସିନ୍ କେତେ ଟଙ୍କା ପଡ଼ୁଛେ, ଆଉ କେନ୍ ମସିନ୍ ମାନେ କେନ୍ତା କାମ କରୁଛେ। ଆମେ କଷ୍ଟମରକେ ଡାଇରେକ୍ଟ କହି ବି ଦେସୁଁ କେନ୍ ମସିନ୍ ମାନେ ଖରାପ ବାହାରୁଛେ। ଆମର ପ୍ରିଭିୟସ୍ ରେକର୍ଡ଼ ଆମେ ଦେଖେଇ ଦେସୁଁ, ମାନେ କେନ୍ କମ୍ପାନୀର ୱିଡର କେତେ ଆମର୍ ନିକେ କମ୍ପ୍ଲେନ୍ ଆସିଥିଲା। ଆପଣ ଆସିଲେ ନିଶ୍ଚିତ ଭାବେ ସେଟା ଦେଖିପାରବେ। ଯେନ୍ଟାକି ଭିଡ଼ିଓ ମାଧ୍ୟମରେ କହବାରଟା ଠିକ୍ ନାଇଁସେ, କେନ୍ସି କମ୍ପାନୀକେ ବଦନାମ କରବାରଟା। ତ ଆପଣ ଆସିଲେ ଆପଣଙ୍କୁ ଆମେ ସେଟା ବତେଇ ଦେଇପାରମୁ, କେନ୍ଥିର କମ୍ପ୍ଲେନ୍ ଆସିଛେ, କେନ୍ଥିର କମ୍ପ୍ଲେନ୍ ନାଇଁ ଆସବାର୍। ତ ଆସୁନ୍, ଆଉ ଯଦି ଆପଣ କେନ୍ସି ବି ଜାଗାରୁ ଆନ୍, ବରଗଡ଼ ଓ ବଲାଙ୍ଗୀର ଭିତର ବୋଇଲେ ଆପଣଙ୍କର ଲାଗି ଫିଜିକାଲ୍ ବ୍ରାଞ୍ଚ ଅଛେ ଆମର୍। ଆଉ ଯଦି ବରଗଡ଼ ବଲାଙ୍ଗୀର ବାହାରେ ବି ଆନ୍, ନୂଆପଡ଼ା, ସୋନପୁର, କଳାହାଣ୍ଡି, ବୋଇଲେ ଆପଣଙ୍କୁ ବି ଆମେ ଡେଲିଭରି ଦେଇପାରମୁ। ମଝିରେ ମଝିରେ ଆମର୍ ଗାଡ଼ିମାନେ ଯାଏସି, ସିଆଡ଼କେ ଆମେ ଦେଇପାରମୁ। ଆପଣ ବାଇ ଫୋନ୍ ବି ଆମର୍ ସାଙ୍ଗେ ଯୋଗାଯୋଗ କରିପାରବେ। ଆଉ ଯଦି ଆପଣ ଅଲଗା କେନ୍ ଡିଷ୍ଟ୍ରିକ୍ଟରୁ ଆନ୍, ସୋନପୁର, କଳାହାଣ୍ଡି, ନୂଆପଡ଼ା ଖାସ୍ କରି, ତ ତ ଆପଣ 9090919289 ଇ ନମ୍ବରରେ କଣ୍ଟାକ୍ଟ କରିପାରବେ। ଆଉ ଯଦି ଆପଣ ବରଗଡ଼ କି ବଲାଙ୍ଗୀରର ଆନ୍, ମୁଇଁ ଗୋଟେ ଗୋଟେ ସବୁ ବ୍ରାଞ୍ଚର ନମ୍ବର ଦେଇ ଦଉଛେ ଆପଣଙ୍କୁ। ଆମର ଗାଇସିଲେଟ୍ ବ୍ଲକର ଯଦି ଆନ୍, ଆପଣ 9090919253କେ ଫୋନ୍ କରିପାରବେ। ଆପଣ ଯଦି ପଦମପୁର ପାଖର ଆନ୍, ପଦମପୁର ବ୍ଲକର ଆନ୍ କି ପାଇକମାଲର ବୋଲେ ପଦମପୁର ନମ୍ବର ହେଲା 99919215। ତାରପରେ ଆପଣ ଯଦି ଲୋଇସିଙ୍ଗା ଏରିଆର ଆନ୍, ତ ଆପଣ 99919272 ଇ ନମ୍ବରରେ କଲ୍ କରିପାରବେ। ଆଗଲପୁର ଏରିଆର ଯଦି ଆନ୍ ବୋଲେ 7978520959 ଇ ନମ୍ବରରେ ଯୋଗାଯୋଗ କରବେ। ଆଉ ଯଦି ଆପଣ ପାଟନାଗଡ଼ ଏରିଆର ଆନ୍, 9938042062 ଇ ନମ୍ବରରେ ଯୋଗାଯୋଗ କରିପାରବେ। ଆଉ ଆପଣ ଯଦି ସୋହେଲା ଏରିଆର ଆନ୍, 8117845957 ଇ ନମ୍ବରରେ ଯୋଗାଯୋଗ କରିପାରବେ। ଏଇ ସବୁ ନମ୍ବର ମାନେ ମୁଇଁ ଡେସ୍କ୍ରିପସନ୍ରେ ଦେଇଦେମି ଭିଡ଼ିଓର, ଆପଣ ଯେନ୍ ଏରିଆର ଆନ୍ ସେ ଏରିଆର ନମ୍ବରରେ କଲ୍ କରିକିରି ଆସିପାରବେ।